ଦେବେ। ଇ ଘରେ ଲୋକ୍ ଲୁକା ରହୁଛନ୍ କି ନି ରହେବାର୍ ଯେ କେ ଜାନେ। ଦେଖ ତ, ଦେଖ ତ, ଇ ସାମାନ ପତର ଆଦି, କପଡ଼ା ଲତା, ଚପଲ, ସେ ଖାତା, ଖୁରି, ଗିନା, ସେ ଅମୃତ ଭଣ୍ଡା ନୁ ପଡ଼ିଛେ। ମରି ଯିବାର ଗୋ ବୁଆ, ଇନେ ଲୋକ୍ ଲୁକା ରହେସନ୍ କି? ଏ ପିଙ୍କି, ଏ ପିଙ୍କି, କହୁଛେଁ କି ନି, ଇୟରଫୋନ କେ ଦେଇଥିବା କାନେ କୁଚି। ପିଙ୍କି ରେ, କେନେ ମରିଛୁ? ଯାଉଛେଁ। ଘଏତା ହେଲା ନ କାମ କବାର୍ କରିକିରି, ଇନକେ ଆ। ପାଏନ୍ ଗିଲାସେ ଆନ୍। ମରି ମୁରା ଗଲା କେଁ କନିଆ? କାଁ ହେଲା? କାଁ ହେଲା? ନା ରେ, କାଁ କରୁଥିଲୁ ଯେ ନି ଶୁନବାର୍? କାଁ କରୁଥିଲୁ ରେ ନି ଶୁନବାର୍? ସିରିଏଲ ଟିକେ ଦେଖୁଥିଲି, ଶୁନି ନି ପାରଲି, କାଁ ହେଇଗଲା? ହଁ, ହେ ସିରିଏଲ। ଇ ମାଇଝି ମନକେ ଇ ସିରିଏଲ ତ ବୁଡ଼ାଲା। ଖାଲି ଯେତେବେଲେ ଦେଖିଲେ ସିରିଏଲ, ସିରିଏଲ। ଇ ସିରିଏଲ ମନକେ ଦେଖୁଛ, ଆଉ ଘର ବୁଡ଼ା ଚଲନ ମାନେ ଶିଖୁଛ। ହଁ, ଆଉ ତମେ ମୁନୁଷ ଗୁରା ହେ କ୍ରିକେଟ ଖେଲୁଛ ଯେ କେ କହୁଛେ? ଆରେ ବେଡ଼ି, ହେଥି ତ କମ ସେ କମ ଦେଶର ଇମୋସନଟା ହେଲେ ଜୁଡ଼ି ହେଇକିରି ଅଛେ। ଆର ହେ ସିରିଏଲ ଥି କାଁଟା ଅଛେ? କାଁଟା ଅଛେ? ସିରିଏଲ ଦେଖଲେ ଦିମାଗ ମିଲସି ଘର ଚଲାବାର, ବୁଝଲ? କୋ, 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 ଯେନ୍ ଘର ସମ୍ଭଲେଇ ଦଉଛ ଯେ, ହେଁ? ସିରିଏଲ ଥି ଗୁଟେ ମାଇଝିର ତିନଟା ଘଏତା। ଆର୍ ସେ ଘଏତା ମାନେ କେନେ ଥିସନ୍ ଯେ ଠିକ୍ ସେ ଛୁଆ ହେବାର ପାକ୍ ପାକ୍ ଆଏବେ। ହେଁ, ଘର ସମ୍ଭଲଉଛନ୍। ସେ ଇ କୁମକୁମ ଭାଗ୍ୟ, ସେନୁ ଇ ଅନୁପମା, ସେ ନିରୂପମା, ସାତକୁମା, ଇଗୁରା ଦେଖୁଛ। ହଁ, ହେଇଗଲା, ବେଶୀ ବେଜର ବେଜର ନି କର ମତେ। ପାଏନ୍ ଟିକେ ଆନବୁ ଯା ପିଇବି। ନିଜେ ଆନିକରି ପିଇ ନି ପାରବା, ପାଏନ୍ ଟିକେ ଆନବୁ ଯା ପିଇବି। ହଁ, ପାଏନ୍ଟା ନିଜେ ଆନିକରି ପିଇବି। ହେ ଭାତଟା ବି ନିଜେ ରାନ୍ଧିକରି ଖାଇଦେଲେ ନି ହଏ? କନିଆ ପାଏନ୍ ଟିକେ ଆନି ଦେଇ ନି ପାରବା। ଶଳା ଲୋକଟା ଥକି ବିଧିକରି ଆଇଛେ। କିଛି ଗୁଟେ ଭାବନା ନି ନ ସେଟା। ହଁ ଦାଦା, ନମସ୍କାର। ହଁ ଦା, କହ। ହଁ, ହଁ ଦା, ଆମେ ଭଲ୍ ଅଛୁଁ। ହଁ ଦା, ତମେ କେନ୍ତା ଅଛ? ଆଉ ବହୁ ଘରେ? ଭଲ୍ ଅଛନ୍। ନୂଆଖାଇ ଯିବାର୍ ଲାଗି କହୁଥିଲ? ହଁ, ହଁ ଦା, ଆମେ ଯିମୁ ଯେ। ହଁ, କାଏଲ୍ ଆମେ ପହଞ୍ଚୁଛୁଁ। ଧର ପାନି। ହଁ, ହଁ ଦା। ହଁ, ହଁ। ଏ ପିଙ୍କି, ଯ ତ 2-3 ଦିନର କପଡ଼ା ଲତା ଯୁଗରାବ ଯ। କାହିଁ ଯିବ ଯେ? ହଁ, ହଁ ଦା, ରଖୁଛେଁ। ହେଁ? କାହିଁ ଯିବାର ଅଛେ? ଆରେ ଦଦା ଫୋନ କରିଥିଲେ, ଗାଁକେ ଯିମା, ନୂଆ ଖାଏମା ପରେ। କାଁ କହେଲ, କାଁ କହେଲ? ମୁଇଁ ନି ଯାଏ। କାଁ ହେଲା ଯେ ନି ଯାଅ? ନି, ନି, କାଁ ହେଲା ଯେ ନି ଯାଅ? କାଁ ହେଲା ଯେ ନି ଯାଏ? ତମର ଗାଁଟା ତ ଗୁହେର ସୁନ୍ଦର ଅଛେ। ବର୍ଷା ମାସେ କାଦୋ, ଚିଖଲ, କେଚ୍, କାଚ୍। ହଁ, ଆର୍ ତମର ଘରେ ତ ବସବି କହେଲେ ଟିକେ ଜାଗା ନିନ। ଯେତ୍କି ବେଲେ ହେଲେ ପାଏନ୍ ଟୁପୁର, ଟୁପୁର, ଟୁପୁର। ଆର୍ ତମର ଗାଁ ଥି ଖାଇବି କହେଲେ ଭଲ୍ ହୋଟେଲଟେ ବି ନିନ। ଖାଲି ଜାନିଛ ମୁଢ଼ି। ଆଉ ଗାଧି ଗଲେ ତମର ଗାଁର ପିଲାଗୁରା ଟୁକୁର ଟୁକୁର ଦେଖୁଥିସନ୍, ଏଡ଼େ ବଡ଼ ବଡ଼ କରିକିରି। ହଁ, ଆଉ ତ ଆଉ, ତମର ଘରେ ଲାଟ୍ରିନ୍ ଟେ ବି ନିନ, ଆଉ ମୁଇଁ ହେନିକେ ଯିବି? କେଭେ ନି ଯାଏ। ତମେ ଯିବ ହେଲେ ଯ, ମୁଇଁ ନି ଯାଏ। ହଁ, ହଁ, ହଁ। ଖାଇବି କହିଲେ ଭଲ୍ ହୋଟେଲଟେ ନିନ, ବସବି କହିଲେ ହମର ଘରେ ଜାଗା ନିନ। ଆଉ ଇ ବର୍ଷା ଦିନେ କାଦୋ ଚିଖଲ ପେଚେର ପାଚେରଟା ତାହାକେ ଗନ୍ଧି ବାସି ଯାଉଛେ। ଆର୍ ତମର ଇ ଟାଉନ ନେ ଶଲା ବର୍ଷା ଦିନେ ଥିପେ ପାନ୍ ବର୍ଷି ଦେଲା କହିଲେ ଇ ଟାଉନର ଡ୍ରେନ ମାନେ ଉକଲେଇ ପକଉଛନ୍। ସେଥି ଯେ ମଶା, ଗନ୍ଧି ବାସି ଯାଉଥିବା। ଶଲା ମଶା ଯେ ଏଡ଼େ ଏଡ଼େଟା, ଆଲମାଲ ତିନଟା ମଶା ଯଦି ରାଗି ଗଲେ କହିଲେ ଗୁଟା ଲୋକକେ ବୁହି ନେଇଯିବେ। ଆଉ ଏଖେନି ବର୍ଷା ଦିନେ ଗାଏ ଗୁରୁ ଷଣ୍ଢ ମାନେ ମଝା ରୋଡେ ଆରାମ ସେ ଶୁଇଛନ୍, ଲୋକ ଗରା ଯେ ତରା ଆଡୁ କରି ଗାଡ଼ିକେ କଟେଇକିରି ନଉଛନ୍। ହେଟା ତାହାକେ ଠିକ୍ ଲାଗୁଛେ? କେନ୍ ଲାଜେ କହୁଛୁ କନିଆ ଇ କଥା ଯେ କାନ? ଶଲା ଲୋକକେ ଟିକେ ଯଦି ଛୁଟି ମିଲଲା କହିଲେ ଗାଁକେ ଯିବା ଲାଗି କେଡ଼େ ଉସଲା। କନିଆ, ଗାଁକେ ନି ଯାଏ। ନି ଯାଏ ମାନେ ନି ଯାଏ। କନିଆ, ନି ଯାଏ କହେସି। ଇଟା ଫେର୍ କାଏଁ ତିହାର୍ ଯେ ଥାପ୍ ପାଉଛୁ ତ? ନୂଆଖାଇ ତିହାର୍ ଏ। ଆମର୍ ପଶ୍ଚିମ ଓଡ଼ିଶାର ସବୁନୁ ସିଗା ତିହାର୍, ବଡ଼୍ ତିହାର୍। ଶଲା ଲୋକ୍ ଯାହିଁ ଯେତେ ଦୂରେ ଥିଲେ ବି, ହେ ଦିନେ ଘରକେ ଆସନ୍ ତା ମିଲିମିଶିକରି ସଭେ ଗୁଟେ ନେ ନୂଆଟା ଖାଏସନ୍। କନିଆ, ନି ଯାଏ। ହଁ, ତମର୍ ଗାଁକେ ଆମେ ନି ଯାଉଁ ମାନେ ନି ଯାଉଁ। ଆମେ ଇନେ ନୂଆ ଖାଏମା। ଆର୍ ତମର୍ ଦଦାଘର ସାଙ୍ଗେ ମିଶିକରି ତ ବିଲକୁଲ ନି ଖାଉଁ। କାଁ କହେଲୁ, କାଁ କହେଲୁ, ଆଉ ଘାଏ କହ ତ। କାଁ କହେଲି? ତମର୍ ଦଦାଘର ସାଙ୍ଗେ ମିଶିକରି ନୂଆ ନି ଖାଉଁ କହେଲି। ଆଚ୍ଛା, କାଁ ହେଲା ଯେ ମିଶିକରି ନୂଆ ନି ଖାଉ? କାଁ ହେଲା ଯେ ନି ଖାଏଁ? ସେ ବେଲେ ତମର୍ ସାଙ୍ଗର ବିହାଘରେ ଏତ୍କି ଟିକେ ପିଇ ଦେଲା ଯେ ତମର୍ ଦାଦା ଏତେ କଥା କହିଥିଲେ। ଭୁଲିଗଲ ହେଟା? ଓ, ବେଲେ ହେଥିର୍ ଲାଗି ତୁଇ ସାଙ୍ଗେ ମିଶିକରି ନୂଆ ନି ଖାଉ? ନି ଖାଏ ମୁଇଁ। ଆଚ୍ଛା, କହିଦେଲା ଯେ କାଁ ଅସୁବିଧା ହେଇଗଲା? ବଡ଼୍ ଲୋକେ, ଦଦା ଲୋକେ, ଆଉ ହେନ୍ତା ହିଁ ତ ମୁଇଁ ଭୁଲଟା କରିଥିଲି। କହିଦେଲା, ହେ କଥାକେ ଧରଲେ ହେବା, ହେଁ? ମୁଇଁ କହୁଛେଁ କି ନି, ଇ ମାଇଝିକୁ ଇ ସିରିଏଲ ବୁଡ଼ାଲା। ହଉ, ହେଟା ଛାଡ଼। ଗାଁର ତ ଜମିନ ଜାଗା ସବୁ ତାମାନେ ଖାଉଛନ୍। ଏତ୍କି ଟିକେ ବି କେଭେ ଦେଲେ ନ, ହେଁ? ଆଉ ତ ଆଉ, ସେ ଜମିନକେ ବିକିକିରି ସୁନାର ହାର ଘିନବି କହିଲି ଯେ, ହେଟା ବି ମନା କରିଦେଲେ। ଆଉ ମୁଇଁ ତାଙ୍କ ସାଙ୍ଗେ ନୂଆ ଖାଇବି, ତମକୁ ଲାଜ ନି ଲାଗବାର୍? ଏ କନିଆ, ମୁହଁ ସମ୍ଭଲେକିରି କଥା ଲାଗ। ତୁଇ ଯଦି ଗାଁକେ ନି ଯାଉ ବେଲେ ନି ପଛେ ଯା, କିନ୍ତୁ ଇ ଜମିନ ବାଡ଼ି କଥା କହିକିରି ଆମକୁ ଭାଇ ଭାଇକେ ଅଲଗା କରବାର ଚିନ୍ତା ଛାଡ଼ି ଦେ। ଶଲା, ଆଏଜ୍ ମୁଇଁ ଯାହା ବି ହେଇଛେଁ ମୋର୍ ଦଦା ଲାଗି, ଆଉ ତୁଇ ଯେନ୍ ଇନେ ଠାଠେ ରହୁଛୁ କି ନି, ହେଟା ବି ମୋର୍ ଦଦାର ମେହନତ ଲାଗି। ଶଲା, ମତେ ପାଠ ସାଠ ପଢ଼େଇକିରି ଚାକରି ଟିକେ କରାଲା ବୋଲିକିରି ତୁଇ ଇନେ ଏସ୍ କରୁଛୁ, ଏସ୍। ଆରେ ଆମେ ତାହାକେ ଦୁଃଖ ସୁଖ ଥି ପଇସା ଦେବାର କଥା, ଆଉ ତୁଇ ଜମିନ ଭାଗ ମାଗୁଛୁ। ଆଉ ଇ ଜମିନ ବାଡ଼ିର କଥା ନି ଲାଗୁ, ବୁଝଲୁ? ତମେ ଯାଅ, ନୂଆ ନେଇ ଖାଇକିରି ଆସବ। ମୁଇଁ ନି ଯାଏ ମାନେ ନି ଯାଏ। ନି ଯାଉ ତ? ନି ଯାଏ। ସତେ ନି ଯାଉ? ନି ଯାଏ ମାନେ ନି ଯାଏ କହିଲି ପରେ। ଯା ହଉ, ଇଥର ନୂଆଖାଇ ଥି ଗାଁକେ ଗଲେ ହେବାରଟା ପୁଷାବା। କେନ୍ତା? ହଇ, କେନ୍ତା କହେଲେ ବଲଦ ବି ଦେଖୁଛୁ ଘରେ ଜଗିଆ ବନ୍ଧା ହୋଇ ହୋଇ କରି ଇ ଘରର୍ କୁଣା ଆଉ ପୁଆଲ ଖାଇ ଖାଇ କରି ବିତେଇ ଗଲାନ। ଗାଁକେ ଗଲେ ଟିକେ ଘାସ ଘୁସା ଖାଇ ହେବା ଗା। ମତେ କି ତମେ ବେଶୀ ନି ଗୁନ୍ଦଲ, ସଫା ସଫା କହ ଯେନ୍ଟା କହବାର ଅଛି। ହଇ, ସଫା ସଫା କହେଲେ ମୋର୍ ସାଙ୍ଗ ମାନେ ଫୋନ କରିଥିଲେ ଯେ ଇ ବର୍ଷ ପରେ ସେ ମୋର୍ ଏକ୍ସ ଆସୁଛେ। ଓହୋ, ସେ ସୁଇଟି? ହଁ। ହଁ, ବେଲେ? ହଇ, ଟିକେ ଭେଟ ଘାଟ ହେଇ ହେବା ଗା ତାର୍ ସାଙ୍ଗେ। ହଁ, ମୁଇଁ ବି ଯିବି ତମର ଏକ୍ସକେ ଭେଟ ହେଇ, ଆଉ ତମର YZ ବାହାର କରବି। ଇବା, ତୁଇ ପରେ ନି ଯାଉ? କିଏ କହେଲା? ଯିବି। ନି, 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 ତୁଇ ନି ଯା, ଗାଁ ନେ ତ ଆମର କାଦୋ ଚିଖଲ କାଞ୍ଜେ ତୁଇ ମାଡ଼ବୁ, ନି ଯା, ନି ଯା। ମୁଇଁ ଯିବି। ନି, ତୁଇ ନି ଯା ତ। ମୁଇଁ ଯିବି ମାନେ ଯିବି। ଇବା, ନି ଯା ରେ ତୁଇ। କେନ୍ତା ନି ଯିବି? ମୁଇଁ ତ ଅଲବତ ଯିବି। ଯା ଦିନେ କପଡ଼ା ଲତା କେ ଜୁଗରାବୁ ଯା। ହେଁ? କନିଆ ନି ଯିବା, ତାର୍ ମୁଡ଼ର ଭୂତ ଯିବା। ଆଉ ମତେ ବି ଜଣା ଅଛେ, କେନ୍ ଦେବୀକେ କାଏଁ ପୂଜା ଦେଇକରି ମନେଇ ହେସିଟା। ଆଦେ ବେଟା। ଚାଚି ଆସଲେନ। ନିନି। ଯା, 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 ଯା। ହଁ, ବୁଢ଼ୀ ହେଇଥା, ବୁଢ଼ୀ ହେଇଥା। ଖୁସ୍ ରହ ବେଟା, ଖୁସ୍ ରହ। ହଁ, ହଁ, ବୋଲେ। ଖୁସ୍ ରହ। ଚାଚା, ଆସ, ଆସ। ହଁ, ହଁ, ହେଲା, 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 ଉଠ ମା, ଉଠ ମା। ଖୁସ୍ ରହ, ଖୁସ୍ ରହ। ଆସ। ହଁ, ଚଲ, ଭିତର ଦି ଚଲ। ଆସ, ଘରକେ ଆସ, ହେଁ? ହଁ, ଆସ, ଆସ। ଦେଖ, ହେଁ, ମୋର୍ ବାପା ବାବୁ। ହଁ। ହଁ, ଦେଖ। ହଁ। ବସ। ଆଉ ନାନୀ? ତୁଇ ଲାଗି କାଣା ଆନିଦେଇଛେଁ ଦେଖବୁ? ଆରେ ଦେଖ। ଆରେ ଦେଖ ତ। ଆରେ ନେ। ଦେଖ ଚାଚା କାଣା ଆନିଦେଇଛେ ଯେ। ଆରେ ଧର। ଏ ବା। 2 ମାସର ଖାନା। ଯା, ଇଟା ନେଇ ଯା ତ। ଦେଖ। ଧର, ଧର, ଧର। ବସ ବାବୁ, ବସ। ବସ, ବସ। ହଇ, ବସବି। ଆଉ ବହୁତ ଶୁନ ତ। କାଁ ହେଲା? ତମକେ ଗୁଟେ କଥାଟେ କହେମି କହୁଥିଲି ଯେ। କହ। ଇବା, ଜୁହାର କଲନ କାଏଁ ଗୋ? ଆଉ ଘାଏ କରିଦେସିଁ କହୁଛେଁ। ଓହୋ, ଭଲେ ତ ଛୁଆ ଗୁଟେ ହଉ। ମତେ? ତୁମକେ ନି, ମୋର୍ ବହେନ କେ। ଓ, ହଁ, ହଁ, ହଁ। ହଁ। ହଇ, ହେବା। ବସ, ବସ। ହଁ, ହଁ। ଥକି କରି ଆଇଛ। ହଁ। ଯା, ବହୁରିଆ କେ ନେଇ ଯା, ଭିତରକେ ନେଇ ଯା, ଯା। ହଁ। ଆସ। ହଁ। ଯା ବେଟା, ଯା, ଯା, ମା ସାଙ୍ଗେ ଯା, ମା ସାଙ୍ଗେ ଯା, ପଲା। ଏ, ନା, ନା, ଶୁନୁଛ କେଁ? ଆସ ତ, ଇ ବେଗ୍ କେ ନେଇଯାଅ। ହଁ, ରହ, ଯାଉଛେଁ। ହଁ। ଜାଗା ଭିତରେ ରଖିଦିଅ ସବୁ। ହଁ। ଆଉ ବାବୁ, କେନ୍ତା, କେତେବେଲେ ବାହାରଲ? ଆମେ ହେନ୍ତା 7 ବଜେ ବାହାରନୁ ଦା। ଓହୋ। 7 ବଜେ ଗଧା ବୁଡ଼ା କରନୁ, ହେଟା ବାହାରନୁ ତ ଆଉ। ହଁ, ମୁଇଁ ଯେ ବାଟ ଦେଖୁଛେଁ, କେତେବେଲେ ଆବେ, କେତେବେଲେ ଆବେ କହୁଛୁଁ। ଆଉ ଆଗେନୁ ପଲେଇ ଆଇଥିତୁ। ଏଇ କାଁ କରବୁ ଗା? ଜାନୁଛୁ ତ ଆଉ। ହଁ, ହେନ୍ତା ହେସି। ଆଚ୍ଛା ଦା, ଏଇ ଯେ ପାଏନ୍ ପୁନା ମୁଇଁ ଦେଖୁଛେଁ ଯେ ନି ବରସି ଲେଖେ ଲାଗୁଛେ। କାହିଁ ବର୍ଷା ହୋ? ଦେଖ ତ, ଆମର ହେ ଟାଉନ୍ ନେ ଯେ ଏକ ଦଗିଆ। ହଁ। ହଁ। ଆମର ଦିଜେ ଛୁଛାଟା। କହ। ଏଥର ଚାଷ୍ ବାସ୍ ବି ଆଉ ନି କରି ବାବୁ। ବେଲେ ସେ ଆମର ସେ ଜମିନ୍ ମାନେ ହେଟା ଚାଷ୍ ବାସ୍ କରଲ କି ନି? ଖାଲି ବାହାଲ ଟିକେ କିଏ। ଆଉ ସେ ଝାଞ୍ଜେର୍ ମାଲଟା? କାହିଁ ଟା, ପାଏନ୍ ଥିଲେ ତ ଯେ ଚାଷ୍ କରବୁ। ପାଏନ୍ କେ ହେଲେ ସେ କାଣା ଇନକେ ପଠେଇ ହେବା ପାଏନ୍ କେ? ଟାଉନ୍ ନେ ବରସୁଛେ। ଶଲା ଗାଁ ଗହଲି ଥି ବରସଲେ। ଆଚ୍ଛା, ଇ ସାର୍ ସୁରି ଯେ କେନ୍ତା କେନ୍ତା କରଲେ? କାହିଁ ସାର୍ ସୁରା? ସାର୍ ବି ନି ପାଇଲି। ଆଉ ସେ ବଣ୍ଟି ଦା ବିକୁଥିଲା ଯେ? ହଁ, ହେବାଟା ତାମାନେ ବିକୁଛେ ଯେ, ତାକେ ଭେଟି ପାରଲେ ତ ଯେ ବାବୁ, ସକାଲୁ ତ ବାବୁ ଡ୍ୟୁଟି ଭାଗୁଛେ। ଓ। ରାତି ଯାଉଛେ, ତାର ଆଏବାର 8-9 ବଜେ, ମୁଇଁ ଆଏବାର କେ ତାର ଶୁଇ ପଡ଼ିଥିସି। ଓହୋ। ଏ ହେ, ଦୁଇ ଦଦା ଭାଇ ପଛେ କଥା ଲାଗବ ନ। ପୂଜା ବେଲଟା ଗଲାନ, ଚଲ ନୂଆ ଚାଉଲ ଟିକେ ଚାବି ପକାମା। ଯୋ ଚଲ। ହଁ। ଚଲ, ଚଲ, ଚଲ। ଚଲ ଆସ। ପୂଜା। ଚଲ, ଚଲ। ହଁ। ପୂଜା ପାଠଟା ସାର୍ ଦଉ ତ ପଛେ କଥା ଲାଗୁଛି ମାନ। ହାୟ। ହଁ, ବାବୁ, ଖୁସ୍ ରହ, ଖୁସ୍ ରହ। ଭଲେ ରହ। ହଁ, ଉଠ, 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 ମା। ହଁ, ଖୁସ୍ ରହ, ଖୁସ୍ ରହ। ହଁ, ହେଲା, ହେଲା, ହେଲା। ଏଟା ସବକେ ନମ କର, ଚାଚା ଚାଚୀ କେ। ଚାଚା କେ। ହଁ, ଉଡ଼ି ଯାଇଥା, ଉଡ଼ି ଯାଇଥା। ଚାଚୀ କେ କରିଦିଅ। ହଁ। ଖୁସ୍ ରହ ବେଟା। ଆରେ, ଆମର ନନୀ ଜାନଲା ନ। ଆଉ ବହୁ। କାଁ ହେଲା? ମୁଇଁ ଗୁଟେ କଥା କହେବି କହୁଛେଁ। ତୁମେ ତ ସବୁବେଲେ କହୁଥିସ। ଜୁହାର କରବି କହୁଛେଁ ଗୋ। ହଁ। ହଏ। ଏ ଶୁନ ତ। କହ। ଫେର୍ ସେ ବାବୁ ଛୁଆ ହୋ, ନନୀ ଛୁଆ ହୋ ନି କହେବ ଗା? ହଏ, ନାଇଁ କହେଁ। ଏଖେନ୍ ଅଲଗାଟା କହେବ। ହଁ, ଏଖେନ୍ ଅଲଗାଟା କହେବି ଯେ। ହଏ। ହଇ ରେ, ବୁଢ଼ାଟେ ହେଇଥ। ବୁଢ଼ାବ କାଏଁ ବହୁ, ଏଖେନୁ ବୁଢ଼ା କରେଇଦେବ। ଆଚ୍ଛା, କିଛି ନି ହେଲା। ଗଦା ଗଦା ପଇସା କମ। ଖୁବ୍ ପଇସା। ହଁ, ଖୁବ୍ ପଇସା, ବସ୍ତା ବସ୍ତା। ହଁ, ହେଲା। ବନବା ତ? ହଁ। ହଁ। ଯେ, ଶୁନ ତ ଗୋ। ହଁ। ସେ କାକି ଘରେ ଆଇଛନ୍। ମୁଇଁ ଆମର ବୋହୂ ଆକେ ବୁଲେଇ ଆନସି ନା ହେଦିନୁ। ହଁ, ହଁ, ନେଇ ଯା, ଯା। ତାକେ ତ ଗାଁର ଆମର କେହି ନି ଦେଖନ୍, ଯା, ଯା। ନେଇ ଯା। ଯେ ବୁଲି ବୁଲା କରି ଆବ ଯେ। ଏ, ଚୌକି ଗୁଟେ ଆନ୍, ବସ୍। ହଁ, ବସମା ଦା। ଆନ୍, ଭିତରେ ଥିବା ଯା। ହଁ। ଚୌକିଟା ଆନ୍। ଆଚ୍ଛା ବାବୁ। ହଁ ଦା। ଗୁଟେ କଥାଟେ କହେବି? ହଁ, କହ। ଏଥର ଟିକେ ନୂଆଖାଇଟା ନୂଆଖାଇ ଲେଖେ ନି ଲାଗଲା କାଁ? କିଛି ଜିନିଷ୍ ତ ଅସୁବିଧା ନି ହୋଏ ଗା ଦା। ସବୁ ତ ବଢ଼ିଆ ସେ ଖାନା ପିନା କରଲା। ନାଇଁ, ବଢ଼ିଆ ସେ ତ ଖାନା ପିନା କରଲା। ହଁ। ହେଟା କିଛି କଥା ନି ଯେ, ଟିକେ କମିଟା ଆସିଗଲା। କାଏଁ ଜିନିଷ୍ ହେ ଦାଦା, ମୁଇଁ ତ ହେନ୍ତା କିଛି ଜିନିଷ୍ ମାର୍କ ନି କରି କହ। ତୁଇ କହ କେନ୍ଟା ଯଦି କିଛି ଭୁଲ୍ ଭାଲ୍ ହେଇଥିବା ହେଲେ। ଆଚ୍ଛା, ଶୁନ୍ ତ। ହଁ। ମୁଇଁ ଟିକେ ଭୁଆସେନ୍ ଆସ୍ଲା ବେଲୁ ଦେଖୁଛେଁ ଯେ ଭୁଆସେନ୍ ମନ୍ଟା ଟିକେ ସୁଖ୍ ନିନ, ଫୁଲେଇକିରି ଅଛନ୍ ସେମାନେ। ଆଉ ତୁଇ ତାଙ୍କେ ଜବରଦସ୍ତି ଆନିଛୁ, ତାଙ୍କର୍ ଇନକେ ଆସ୍ବାର୍ ମନ୍ ନି ଥାଇ। ନି ଦାଦା, ହେନ୍ତା ନୁହେଁ। ଆମେ ହେଟା କଥାବାର୍ତ୍ତା ଲାଗିକିରି ଆଇଲୁ। ତୁଇ ହେଟା ଭୁଲ୍ ବୁଝୁଛୁ ଦାଦା, ହେନ୍ତା କିଛି କଥା ନୁହେଁ। ହେନ୍ତା କିଛି ନୁହେଁ ବାବୁ। ନୁହେଁ। ମୁଇଁ ଛୁଆ ନୁହେଁ ବାବୁ, ଯେତେ ନି ହେଲେ ବି ତୋର୍ ଦଦା ଏ, ଆର୍ ତୋର୍ ବାପ୍ ସମାନ ଏ। ମୁଇଁ ଏନ୍ତା ଇ କଥାକେ ଧରି ନି ପାରବି। ଆରେ, ନୂଆଖାଇଟା ଗୁଟେ ଆମର୍ ଏନ୍ତା ସୁନ୍ଦର ପରବ୍ ଆଏ ଯେ ଆମେ ଇଟା ହସି ଖୁସି କରି ଆନନ୍ଦ ଉତ୍ସବ ଥି ମନାସୁଁ। କିନ୍ତୁ ଆମର୍ ଘରେ ନୂଆଖାଇଟା ଫୁଲା ଦୁମରା ହେଇକରି ଚଲିଛେ, ଦେଖ ତ। ତାଙ୍କର୍ ମନ୍ ନିନ, ତୁଇ ତାଙ୍କେ ଜବରଦସ୍ତି ଆନିଛୁ। ଆଦେ ଇନେ ବି ଅଛନ୍ ଯେ ମୁହଁକେ ଫୁଲେଇଛନ୍। ହେଁ? ଏତେ ସୁନ୍ଦର ତେହାରଟା, ଦେଖ ତ, ଆମର୍ ଇ ବର୍ଷ ବରବାଦ ହେଇଗଲା। ଓହ, ଯେ ଦଦା କାଏଁ କରବୁ ଗା, ଘାଏ ଘାଏ ରାଗି ଯାଇସି, ମୁଇଁ ତାହାକେ ବୁଝାବି ନ, ହେଟା ତୁଇ ମନ୍ ଦୁଖ ନି କର। ଯେ ବାବୁ ଦେଖ ତ, କାଏଲ୍ ଯେନ୍ ତୁମର ଦଦା କଲ୍ କରିଥିଲେ, କଲ୍ ନି କଟି, ଆମେ ଲାଇନ୍ ଥି ଥିଲୁ ନ, ଆଉ ତୁମର ଗାଲି ଝଗଡ଼ ସବୁ ଶୁଣୁଥିଲୁ। ଆଉ ବହେନ୍ ଶୁନ୍, ତୁଇ ଯେନ୍ ଜମିନ୍ ବାଡ଼ିର କଥା ଲାଗୁଥିଲୁ, ହେଥିର୍ କଥା ଟୋଟାଲି ଚିନ୍ତା ନି କର। କାଏଁଯେ କି ଯେତେ ଜମିନ୍ ବାଡ଼ି ବାବୁର୍ ନାଁ ଥି କରିଦେଇଛୁଁ। ଆଉ ବହେନ୍, ମୋର୍ ଗୁଟେ ବିନତି ଏ କି ଜମିନ୍ ବାଡ଼ିର କଥା ନେଇକରି ଦୁହି ଭାଇକେ କଲି ନି ଲଗା। କାଏଁଯେ କି ତାକର୍ ଦାଦା ତେ କେଭେ ବି ବାବୁକେ ନିଜର୍ ଭାଇ ଲେଖେ ନି ଦେଖି, ନିଜର୍ ପୁଅ ଲେଖେ ଦେଖିଛନ୍। ଆଉ ତତେ ବି ଆମେ ବହ ଲେଖେ ନି ଦେଖି, ନିଜର୍ ବେଟି ଲେଖେ ଦେଖିଛୁଁ। ଦାଦା, ନାନୀ, ମୋର୍ ଭୁଲ୍ ହେଇଗଲା ଗୋ, ମତେ ମାଫ କରିଦିଅ। ଦେଖଲୁ ରେ, ଏଖେନ୍ ନୂଆଖାଇ ଠା ନୂଆଖାଇ ଲେଖେ ଲାଗ୍ବା। ଯା, ମିଠା ଆନବୁ ଯା। ହଁ, ମୁଇଁ ଯାଉଛେଁ ନା। ହଁ। ତୁ ମିଠା ଖାଇଦେଲୁ? ଓଇ ବୋ ବେଟା, ମୋର୍ ଚୁନୁ ବେଟା। ମୁଇଁ ଫେର୍ ଟିକେ ଯାଉଛେଁ, ସେ ସୁଇଟି ଘର ଆଡ଼ୁ ବୁଲି ଆଇବି। ଜୟ ମା ସମଲେଇ, ସମସ୍ତଙ୍କେ ନୂଆଖାଇ ଜୁହାର, ଆଉ ଛୋଟ ମାନକେ ବହୁତ ସାରା ପ୍ୟାର। ଆମର୍ ପଶ୍ଚିମ ଓଡ଼ିଶାର ସିଗା ତିହାର ନୂଆଖାଇ ତିହାରର ଉଧେ ସମସ୍ତଙ୍କେ ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ ଏ। ଆଉ ଆମର୍ ନୂଆଖାଇର ଉଧେ ଆମର୍ ଚାନ୍ଦ କମେଡି ପରିବାର ଆଡ଼ୁ ଆମର୍ ପଶ୍ଚିମ ଓଡ଼ିଶାବାସୀକେ ନୂଆଖାଇର ଜୁହାର। ଜୁହାର।